Hello friends, good morning. Friends, ଆପଣମାନେ ସମସ୍ତେ ଜାଣିଛନ୍ ଯେ ଚାଷ୍ କାମ୍ ହଉଛେ ଆମର୍ ପ୍ରିୟ କାମ୍। ଆଉ ଆମେ ଚାଷ୍ କାମ୍କେ କେନ୍ତା କରି ତ୍ୱରାନ୍ୱିତ କରିପାରମା, ଭଲ୍ କର୍ମା, ସେଥିର୍ ଲାଗି ସବୁବେଲେ ମୁଇଁ କିଛି ନା କିଛି ନୂଆ ଭିଡ଼ିଓ ଆନିକରି ଆଏସି। ତ ଫ୍ରେଣ୍ଡସ୍, ଆପଣମାନେ ଦେଖୁନ୍, ମୁଇଁ ଖେତେ ଅଛେଁ ଆଉ ଖେତ୍ରେ କେନ୍ତା କରି ଚାଷ୍ କରାହେବା ଆଉ କେନ୍ ହିସାବରେ ଆମେ ଯଦି ଧାନ୍କେ ବିହିଡ଼ିମା ବେଲେ ଆମର୍ ଉତ୍ପାଦନଟା ଅଧିକ୍ ହେବା। ତ ଆଜିକାଲି ମେସିନ୍ ଯୁଗ୍ ହଉଛେ, ଆଧୁନିକ୍ ଯୁଗ୍ ହଉଛେ। ତ ଏବେ ଆମେ ହଲ୍ରେ ଚାଷ୍ ନାଇଁ କରି କରି ଯଦି ମେସିନ୍ରେ ଚାଷ୍ କର୍ମା ବଏଲେ କେନ୍ତା ହେବା? ତ ମେସିନ୍ ଯଦି ଲଗାମା ଆଉ ହଲ୍ ନାଇଁ ଆନ୍ମା ବଏଲେ କେନ୍ତା କରି ଧାନ୍ ବିହିଡ଼ା ହେବା, ଆମେ ଜମିକେ ଚଷି ପାର୍ମା, ସେ ବାବଦରେ ମୁଇଁ କହେବାର୍ ଲାଗି ଯାଉଛେଁ। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଗୁଟେ ମେସିନ୍, ଆପଣମାନେ ସମସ୍ତେ ଜାଣିଥିବେ, ଧାନ୍ ବିହିଡ଼ା ମେସିନ୍। ତ ଦେଖୁନ୍, ଇଆଡ଼େ ଚକା ଲାଗ୍ସି, ତାପରେ ଇଟା ହଉଛେ କେଚୁଏଲ୍, କେଚୁଏଲ୍ ଇଟା ଫିଟିଂ କରା ହଉଛେ, ଦେଖିପାରୁଥିବେ। ତ ଇଟା ଗୁଟେ ଛୋଟ୍ ମେସିନ୍, 7.5 HPର ମେସିନ୍, ଦେଖିପାରୁଥିବେ। କମ୍ପାନୀ ହଉଛେ ବର୍ଷା, ଆଉ ଇ କମ୍ପାନୀ ଏବେ ମାନେ ଲଞ୍ଚ କରିଛେ। ତ ଇ ମେସିନ୍ରେ କେନ୍ତା ଧାନ୍ ବିହିଡ଼ା ହଉଛେ, ମୁଇଁ ଆପଣମାନକେ ଦେଖାବାର୍ ଲାଗି ଚାହେମି। ଆପଣମାନେ ସମସ୍ତେ ଦେଖି ବି ଥିବେ। ତ ଯେନ୍ ଭାଇମାନେ ନେଇ ଦେଖବାର୍, ଯେନ୍ ଚାଷୀମାନେ ନେଇ ଦେଖବାର୍, ସେମାନଙ୍କର୍ ଲାଗି ବଢ଼ିଆ ଭିଡ଼ିଓ, ଆପଣମାନେ ଦେଖୁନ୍। ତ ଇଟା ବହୁତ ଇଜି ହେ। ଆପଣମାନେ ଯଦି ଚକାକେ ଚେଞ୍ଜ କରବେ, କେଚୁଏଲ୍ ଲଗାବେ, ଆଉ ଇଟାକେ ମାନେ ଆମେ ଚାଷ୍ କାର୍ଯ୍ୟରେ ୟୁଜ୍ କରିପାରବେ। ତ ଆପଣମାନକେ ମୁଇଁ ଦେଖାବାର୍ ଲାଗି ଚାହେମି, ଇଟା ହଉଛେ ପେଟ୍ରୋଲ ଟ୍ୟାଙ୍କ। ତ ଯେନେ କି ଆପଣମାନେ ଦେଖିପାରବେ ପେଟ୍ରୋଲ ଟ୍ୟାଙ୍କ। ତ ଇଟା 3.5 ଲିଟର ଇଟା ଟାଙ୍କି ଅଛେ। ତ 3.5 ଲିଟର ଥରେ ଦେଲେ ଆପଣ 1 ଘଣ୍ଟା ଜୁତି ପାରବେ, ଯେନ୍ତା କି 1 ଘଣ୍ଟାରେ ଆପଣଙ୍କର ଏକଡ଼େ ଜମି ଆପଣ ଚଷି ପାରବେ। ତାପରେ ଆପଣମାନକେ ଦେଖାବାର୍ ଲାଗି ଚାହେମି, ଏଥି ଲଙ୍ଗଲ ବି ଅଛେ, ଯେନ୍ତା କେଚୁଏଲ୍ ଅଛେ, ଆପଣ କେଚୁଏଲ୍ ବି ଦେଖିପାରବେ, ଚକା ଅଛେ। ତ ତାର୍ ଆଗକେ ଆପଣମାନେ ଦେଖିପାରବେ, ଦୁଇଟା ଗିୟର ଅଛେ, ରିଭର୍ସ ଗିୟର ଗୁଟେ ଅଛେ, ଆଉ ମାନେ ଆଗକେ ଯେନ୍ଟା ଅଛେ ଫ୍ରଣ୍ଟ ଗିୟର ଦୁଇଟା ଅଛେ। ତ କେନ୍ତା ହିସାବରେ ଚାଷ୍ କାମ୍ କରିହେବା, ଆମେ ଜୁତି ପାରମା, ଆମେ ଧାନ୍ ବିହିଡ଼ି ପାରମା, ସେଟା ମୁଇଁ ଦେଖାବାର୍ ଲାଗି ଚାହୁଁଛେଁ। ତ ଫ୍ରେଣ୍ଡସ୍, ଆପଣମାନଙ୍କ ପାଖରେ ସମସ୍ତଙ୍କ ପାଖରେ ହଲ୍ ଥିବା। ତ ହଲ୍ ଗୁଟେ କିଣଲେ ବି ଆମକେ 40ରୁ 45,000 କି 50,000 ଟଙ୍କା ପଡୁଛେ। ତ ଇ ମେସିନ୍ର ଦାମ୍ ମୁଇଁ ଆପଣମାନକେ ଜଣାବାର୍ ଲାଗି ଚାହୁଁଛେଁ, ମାତ୍ର 45,000 ଟଙ୍କା। ଆର୍ ସେଥି ବି ଆପଣ ନଙ୍ଗଲ ପାଇପାରବେ, କେଚୁଏଲ୍ ପାଇପାରବେ, ଆଉ ଧାନ୍ ମାନେ ଯେନ୍ ଜମି ଚଷବାରଟା ଗୁଟେ ଯେନ୍ ରୋଟାଭେଟର ଯେ ସେଟା ବି ପାଇପାରବେ। ତ ସେ ସବୁକେ ମିଶିକରି ଆପଣକେ 45,000 ଟଙ୍କା ପଡ଼ବା। ଆଉ ଏଇଟା କମ୍ପାନୀ ମୁଇଁ ଆପଣମାନକେ କହିଦେଇଛେଁ, ବର୍ଷା ସାଇନ୍ରେ। ଏଇଟା ହଉଛେ 7.5 HPର ମେସିନ୍। ତ ଫ୍ରେଣ୍ଡସ୍, ଇଟା ଷ୍ଟାର୍ଟ କରି କରି କେନ୍ତା କରି ଜୁତା ହେବା, କେନ୍ତା କରି ଆପଣମାନେ ହଲ୍ ସାନୁ ବି ଉନ୍ନତ ହିସାବରେ ଆପଣ କାମ କରିପାରବେ, 1 ଘଣ୍ଟାରେ ଏକଡ଼େ ତାର୍ ମାନେ ଆପଣ ଚଷି ପାରବେ, ସେଟା ମୁଇଁ ଆପଣମାନକେ ଦେଖାବାର୍ ଲାଗି ଯାଉଛେଁ। ତ ଫ୍ରେଣ୍ଡସ୍, ଦେଖୁନ୍, ତ ଏଇଟା କେନ୍ତା ଚଷା ହେବା। ଇ ଡୁଲିରେ ପାଣି ଟିକେ କମ୍ ଅଛେ, ତଥାପି ଇ ଡୁଲି କେନ୍ତା ଚାଷ୍ ହେବା, ମାନେ ବିହିଡ଼ା କେନ୍ତା ହେବା, ହେଟା ମୁଇଁ ଆପଣମାନକେ ଦେଖାବାର୍ ଲାଗି ଚାହୁଁଛେଁ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ତ ଭିଡ଼ିଓକେ ଲାଇକ୍, ସେୟାର ଆଉ ଚ୍ୟାନେଲ୍ରେ ପ୍ରଥମ କରି ଆସିଥିଲେ ସବସ୍କ୍ରାଇବ୍ କରିବାକୁ ନେଇ ଭୁଲୁନ୍। ତ ଫ୍ରେଣ୍ଡସ୍, ଚାଲୁନ୍ ଦେଖମା କେନ୍ତା ଜୁତା ହଉଛେ। ଫ୍ରେଣ୍ଡସ୍, ଦେଖିପାରୁଥିବେ ଆଗାଡ଼େ ଗୋଟେ ଷ୍ଟାଣ୍ଡ ଅଛେ, ଯାହାକେ ଆପଣମାନେ ଷ୍ଟାଣ୍ଡ କରିକି ରଖିପାରବେ। ଆଉ ପଛାଡ଼େ ବି ଲଙ୍ଗଲ ଭଳିଆ ଅଛେ, ଆପଣମାନେ ଦେଖିପାରୁଥିବେ। ତ ଏବେ ହୁଇଲ୍କେ ସାଇଡ଼୍ କରବାଟା, ହୁଇଲ୍କେ ଖୋଲବାଟା ବହୁତ ବେଶୀ ଟାଇମ୍ ନାଇଁ ଲାଗେ। ଷ୍ଟାର୍ଟ କେନ୍ତା କରା ହେଉଛି ଆପଣମାନେ ଦେଖିପାରୁଥିବେ। ଦେଖୁନ୍, ଷ୍ଟାର୍ଟ ହେବା ପରେ ଆରାମରେ ଷ୍ଟାର୍ଟ ହଉଛେ, କିଛି ଟେନସନ୍ ନାଇଁ ହୁଏ। ତାପରେ ଆପଣମାନେ ଷ୍ଟାଣ୍ଡକେ ବନ୍ଦ କରବେ। ବନ୍ଦ କଲା ପରେ ଦେଖୁନ୍, ଏକ୍ସିଲେଟର ପ୍ଲସ୍ ଆପଣଙ୍କର ଗିୟର ଚଲାଲେ ଚାଲଲା। ତ ଏନ୍ତା ହିସାବରେ ଚାଲବା, ଆପଣମାନେ ଦେଖିପାରୁଥିବେ। ଦେଖୁନ୍ କେନ୍ତା ଚଷି ହଉଛେ, ଆପଣମାନେ ଦେଖୁନ୍ ଟିକେ। ଯଦି ପାଣି ଥିବା ଟିକେ ବହୁତ ଭଲ୍ ହେବା। ତ ଇଟା ବି ପାଣି ଅଛେ, ଆପଣ ଦେଖୁନ୍ କେନ୍ତା ସାଇଡ଼୍ରେ ଆପଣ ଚଷି ପାରବେ। ନଙ୍ଗଲରେ ଯେନ୍ଟା, ହଲ୍ରେ ଯେନ୍ଟା ଆପଣମାନେ ଜୁତୁଛନ୍, ସେଟା କମ୍ ସେ କମ୍ ଇତାର୍ ମାନେ ଚାରଟା ଗାର୍ ହେଲା ପରେ ସେ ନଙ୍ଗଲର ଗୁଟେ ଗାର୍ ହେବା। ମାନେ ନଙ୍ଗଲ ଯେନ୍ଟା ଚାର୍ ଥର ବୁଲାଲା ପରେ ଯେ ଏଇଟା ଗୁଟେ ଗାର୍ ହେବା, ଆରୁ ଏଟାର ସ୍ପିଡ୍ ବି ଅଧିକା ଅଛେ, ଯାହାର ଦ୍ୱାରା ଆମେ କମ୍ ସମୟ ଭିତରେ ଅଧିକା ଆମେ ଚଷି ପାର୍ମା, ବିହିଡ଼ି ପାର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଆଉ ଏଇଟା କେନ୍ତା ବୁଡୁଛେ, ଆଉ ନଙ୍ଗଲ ଭଲିଆ ଆପଣମାନଙ୍କର ଏଇଟା ଦେଖିପାରବେ, ନଙ୍ଗଲ ଭଲିଆ ବୁଡୁଛେ। ଦେଖୁନ୍, ସେ ଥରେକେ ଚାରଟା ନଙ୍ଗଲର ଗାର୍ ଗଲା ଭଲିଆ ହେବା। ତ ପାଣି ଯେନେ ଅଛେ, ସେ ଜାଗାକେ ମୁଇଁ ଦେଖାବାର୍ ଲାଗି ଚାହିଁମି ଯେ କେନ୍ତା ହଉଛେ। ଦେଖୁନ୍, ପାଣି ଏଇଟା ଅଛେ, ପାଣି ତାର୍ ମାନେ ଟିକେ ସିଆଡ଼େ କମ୍ ଥିଲା। ତ ଏବେ ଏଇଟା ଯଦି ଆପଣ ପାଣି ଅଛେ, ତ ଇନେ ଯଦି ଜୁତବେ ବେଲେ ଦେଖିପାରୁଥିବେ ଆପଣ ବିହିଡ଼ା କେନ୍ତା ହଉଛେ। ମାନେ ଏଇଟା ଆପଣକେ ଲୁଲା ଖେଲାବାର୍ ନାଇଁ ପଡ଼େ। ଦେଖୁନ୍, ଆପଣ ଦେଖିଲେ ନିଶ୍ଚିତ ଭାବରେ ଜାନିପାରବେ କେନ୍ତା ହଉଛେ ବୋଲିକରି। ତ ଏଇଟା ଗୁଟେ ଡୁଲିକେ ଆପଣକେ କମ୍ ସେ କମ୍ 10ରୁ 12 ମିନିଟ୍ ଲାଗ୍ବା, ଯେନ୍ଟାକି ହଲ୍ରେ ଆପଣକେ ଅଧା ଘଣ୍ଟା ଉପରେ ଲାଗିପାରତା କି ଘଣ୍ଟେ ବି ଲାଗ୍ବା। ମାନେ ଯେନ୍ଟା ଚାର୍ ଭାଗରୁ ଭାଗେ ଆପଣମାନେ ସମୟରେ କାମକେ କରିପାରବେ। ହଲ୍ରେ ଯଦି ଆପଣକେ ଘଣ୍ଟେ ଲାଗୁଛେ ବେଲେ ଏଇଟା 15 ମିନିଟ୍ରେ ନିଶ୍ଚିତ ଭାବରେ ସରେଇ ପାରବେ। ତ ଦେଖୁନ୍, କେନ୍ତା ଚାଲୁଛେ ମେସିନ୍, ଆପଣମାନେ ପ୍ରେସର୍ କରବାର୍ ନାଇଁ ପଡ଼େ। ଦେଖୁନ୍, ବୁଲାବୁଲି କେନ୍ତା ବୁଲୁଛେ। ତ ଯଦି ଆପଣମାନେ ଇ ମେସିନ୍ଟା ଆନବାର୍ ଲାଗି ଚାହେଁବେ ଆଉ ଚାଷ୍ କରବାର୍ ଲାଗି ଚାହେଁବେ, ତ ନିଶ୍ଚିତ ଭାବରେ କରିପାରବେ। କାଏଁଥିର୍ ଲାଗି ଇ ମେସିନ୍ର ଦାମ୍ ମୁଇଁ ଅଲରେଡ଼ି କହିଲି ଯେ 40ରୁ 45 ହଜାର, 45,000 ଟଙ୍କା ପଡୁଛେ। ଯେନ୍ଟାକି ହଲ୍ ଗୁଟେ ଆନଲେ ଆପଣକେ ବି 40-45 ହଜାର ଟଙ୍କା ପଡ଼ିଯାଉଛେ। ତାର୍ ବାହାରେ ହଲ୍ ଆନଲେ ଆମର୍ ବର୍ତ୍ତମାନ ସମୟରେ ଆପଣକେ ଚରାବାର୍ ଲାଗି ଜାଗା ନାଇନ, ହଇରାଣ ହେବାକେ ପଡୁଛେ। ତାପରେ ଆପଣକେ ମାନେ ବିଭିନ୍ନ ପ୍ରକାର ଅସୁବିଧା ଦେଖବାକେ ପଡୁଛେ, ଲୋକମାନେ ପାଇବାଟା ବି ମୁସ୍କିଲ୍ ହଉଛେ। ତ ଯଦି ଆପଣ ଇ ମେସିନ୍ ଆନବେ ବୋଇଲେ ଯଦି ଜୁତବାର୍ ଲାଗି ଚାହେଁବେ ତ ନିଶ୍ଚିତ ଭାବରେ ଜୁତି ପାରବେ। ତ ଫ୍ରେଣ୍ଡସ୍, ଶୁଖା ଜାଗାରେ ବି ଆପଣ ଦେଖୁନ୍ କେନ୍ତା ହଉଛେ। ତ ଥରେ ବୁଲି ଆସଲା ପରେ, ଏଇଟା ଦୁଇଥର ବୁଲଲା ପରେ ଆପଣ ଦେଖୁନ୍ କମ୍ ସେ କମ୍ 6 ଫୁଟ ତାର୍ ମାନେ କଭର୍ କରିଛେ। ତ ଲଙ୍ଗଲରେ ଆପଣକେ 6 ଫୁଟ ତ କଭର୍ ନାଇଁ ହୁଏ। ଦେଖୁନ୍ ଫ୍ରେଣ୍ଡସ୍, ଜୁତେଟା ଏନ୍ତା ହଉଛେ। ତ ବିହିଡ଼ାଟା ବହୁତ ବଢ଼ିଆ ହେବା ଫ୍ରେଣ୍ଡସ୍। ତ ଆଶା କରୁଛେଁ ଇ ମେସିନ୍ଟା ଆପଣକେ ଭଲ୍ ଲାଗିଥିବା, ଆଉ ଇ ଭିଡ଼ିଓଟି ବି ଆପଣକେ ଭଲ୍ ଲାଗିଥିବା। ଯଦି ଭିଡ଼ିଓଟା ଭଲ୍ ଲାଗଲା, ତାହେଲେ ନିଶ୍ଚିତ ଭାବରେ ଭିଡ଼ିଓଟାକେ ଲାଇକ୍ କରୁନ୍ ଆଉ ସେୟାର କରୁନ୍, ଆଉ ମୋର୍ ଚ୍ୟାନେଲ୍ରେ ଫାର୍ଷ୍ଟ କରି ଆସିଥିଲେ ସବସ୍କ୍ରାଇବ୍ କରବାକେ ନାଇଁ ଭୁଲୁନ୍ ଫ୍ରେଣ୍ଡସ୍। କାଏଁଥିର୍ ଲାଗି କି ଏନ୍ତା ଏନ୍ତା ଭିଡ଼ିଓ ମୁଇଁ ଆଗକେ ଆପଣମାନଙ୍କର ଲାଗି ଆଣିକରି ଆଇମି, ଯାହାଦ୍ୱାରା ଆପଣକେ କିଛି ନା କିଛି ଲାଭ ମିଲବା। ତ ଆଜି ଲାଗି ଏତେ, ପରବର୍ତ୍ତୀ ଭିଡ଼ିଓରେ ଦେଖା ହେବା, ସେତେବେଳେ ପର୍ଯ୍ୟନ୍ତ ବିଦାୟ ଦିଅନ୍ତୁ। ନମସ୍କାର।